ଇଟା ଶନିବାର ଦିନର୍ ବଜୁଛେ, ଇଟା ମାନେ 7:30, 8 ବଜେ ପାଖାପାଖିର ଭିଡିଓ ଏ। ତ ଆଇଥିଲେ ଯେନ୍ କୁନୁଆ ମାନେ ଇଟା ଯାଇ ଯୁଆ ସାରିଲି, ତାହାକୁ ସକାଲୁ ଇଟା ବଟେଇ ଦେଲି। ତ ଇଟା ତେଲଟା ବଞ୍ଚିଥିଲାଟା ଇଟା ଦେଖୁନ୍, ଇଟା ଢାଲି ଦଉଛେଁ। ଆଉ ପୁରା କେତନି କେତେ ବର୍ତନ ଥିଲା ରାତିର, ପୁରା ଇମାନେ ଆସଲେ ସମଲେଇ ମନ୍ଦିର୍ ନୁ 10, 10:30 ହେଇଗଲା। ଆଉ ଖାଏବାର୍ ପିଇବାର୍ କେତେ କରି ରାତିରେ 12, 12:30 ହେଇଗଲା ବେଲେ ଆଉ ବର୍ତନ ନାଇଁ ମାଜିନ, ନାଇଁ ହେଲେ ଏନ୍ତେ କେଭେ ମୁଇଁ ରାତି ବର୍ତନ ନାଇଁ ରଖେ, ସବୁଦିନ ମାଜି କରି ଶୁଇସି। ତ ଇଟା ସକାଲୁ ମୋର୍ ଡ୍ୟୁଟି ପୁରା ପଡ଼ିଯାଇଛେ, କେତନି କେତେ କାମ୍। ତ ସବୁଆଡ଼େ ତେଲ୍ ତେଲା ଛିଟକି ଥିଲା, ତ ମତେ ସଫା ସୁତରା ନାଇଁ ଥିଲେ ବିଲକୁଲ ଭଲ୍ ନାଇଁ ଲାଗେ। ତ ଉପରକେ ବି ହେଟା ସରଫ ଦେଇକରି ପୁଛି ପୁଛା କରି ତଲଟା ସବୁଆଡ଼କେ ପୁରା ସଫା ସୁତରା ପୁରା କରି କରି ମତେ ପୁରା ଏଛେନ୍ ଘଣ୍ଟାଟେ ପୁରା ଲାଗିଯିବା। ତ ଇନୁ ଦେଖୁନ୍, ଇଟା ଯାହା ଉପରେ ସାମାନ ପତର ମାନେ ଥିଲା ହେଟାକେ ଇଏ କରିଦଉଛେଁ, ମାନେ ଉପରେ ବି ଏକ୍ସଟ୍ରା ସାମାନ ମାନେ ଥିଲା ହେଟାକେ ଇଏ କରିଦଉଛେଁ, ହିଟେଇ ହିଟା କରି ଏଟା ସବୁ ସଫା ସୁତରା କରି କରି ଇଟା ଇଏ କରିଦେମି। ସବୁ ଝାଡୁ ଝଡ଼ା କାମ୍ ତ ସଇଲାନ, ତ ଇଟା ବର୍ତନ ମାନକେ ମଞ୍ଜା ମଞ୍ଜି କରିଦେସି ଆଉ ଗାଧି ବୁଡ଼ି ଯିମି। ତ ଇଟା ଭଏସ ଓଭର ଦେଲା ବେଲେ ଦେଖୁନ୍, ଲାଡୁ ମୋର୍ ଉଠି ଗଲାନ। ଆଉ ଇଟା ରବିବାର ଦିନର୍ ସକାଲେ ଇଟା ଭଏସ ଓଭର ଦଉଛେଁ, ତ ଉଠି ଗଲାନ ଲାଡୁ ଆଉ ଟିକା ଟିକା କରୁଛେ ଇଟା ଆନିକରି। ତ ଇଟା ଦେଖୁନ୍ ବର୍ତନ, ଇଟା ଗ୍ୟାସ୍ ଚୁହ୍ଲାକେ ଇଟା ଟିକେ ପହଲା ସଫା କରିଦେସି। ତ କାଣା କି ସବୁ କାମ୍ ସାରିଲେ ଗଧା ବୁଡ଼ା କରଲେ ଠିକ୍ ଲାଗ୍ସି, ନାଇଁ ହେଲେ ତ ଗାଧି କରି ଆଏବ ଆଉ ଏତ୍କି ସବୁ କାମ୍କେ କେତେବେଲେ କରବ? ଆଉ ପୁରା ଘଦି ଯାଉଥିସି ନ, ହେଥିର୍ ଲାଗି ବିଲକୁଲ ଇଚ୍ଛା ନାଇଁ ଲାଗେ କି ଭଲ୍ ନାଇଁ ଲାଗେ। ତ ଇନୁ ଦେଖୁନ୍, ଇଟା ସବୁ କାମ୍କେ ମୁଇଁ କରିଦେଲି, ଇଟା ସଫା ଦେଖ। ତ ଇଟା ସବୁ ସଫା ସୁତରା କରି ସାରଲି ଆଉ ଇଟା ବର୍ତନ ମାନକେ ମାଜି ଦଉଛେଁ। ତ ଖଲିଦନା ଆନିଥିଲୁ, ଖଲିଦନାରେ ଖାଇଛନ୍ ପିଇଛନ୍, ଫିର୍ ବି ଯେନ୍ ତୁନ୍ ଶାଗ୍ ମାନେ ଖୁରି ଗିନା ମାନକେ ଧରିଥିବ, ହେଟା ତ କେତନି କେତେ ହେସି ରୁଟି ରୁଟା। ତ ଏନ୍ତେ ଇ ଥାଲି ଗିନା କେତେ, ଏଟା ସକାଲେ ନାସ୍ତା ବି ମାନେ ଚକେଲ୍, ତୁଷାର ଡେଡି ଖାଇକରି ଯାଇଥିଲେ ଆଉ ତୁଷାର କରି, ତ ହେଟା ଚାହା ଚୁହି ବନେଇଥିଲି, ସବୁ ଏମାନେ ବି ପିଇ କରି ଗଲେ। ତ ହେନ୍ତା ବର୍ତନ କେତେଟେ ପୁରା ହେଇଗଲା। ତ ଆମର୍ ଘରେ ତ ବେଶୀ ପୁରା ବର୍ତନ ୟୁଜ୍ ହେଇଯାଏସି ଆଉ ଆମେ ମାନେ ଚାର୍ ଲୋକ୍ ନ ଅଛୁଁ, ଛୁଆ ଯୁଡ଼େ ଆମେ ଯୁଡ଼େ, ତ ଏତେ ବର୍ତନ ୟୁଜ୍ ନାଇଁ କରବାର୍ କଥା, ନାଇଁ ବାଉରିବାର୍ କଥା। ତ ମତେ କେନ୍ତା ଯେ କମ୍ ବର୍ତନ ଥି ବିଲକୁଲ ମନ୍ ନାଇଁ ଆସି ଆଉ କିଛି ନାଇଁ। ତ କେତନି କେତେ ମୁଇଁ ୟୁଜ୍ କରସି ଆଉ ଯେତେ ଜହ ୟୁଜ୍ କଲେ ଇ ଲୋକକେ ହିଁ ସବୁକେ ମଞ୍ଜା ଧୁଆ କରବାର୍ କେ ପଡ଼୍ସି। ତ ଦୁଇ ଚାର୍ ଖଣ୍ଡ ହେନ୍ତା ମୁଇଁ ବାଉରି ନାଇଁ ଜାନେ କେନ୍ତା ଯେ। ଆଉ ଖୁରି ଗିନା ଟିକେ ନାଇଁ ଥିଲେ ମତେ କେନ୍ତା ଯେ କିଛି ନାଇଁ ନ ବାଗିର୍ ଲାଗୁଥିସି ଘରେ। ତ ହେଥିର୍ ଲାଗି ସବୁଆଡ଼େ ହେନ୍ତା ଖୁରି ଗିନା ମାନକେ ଏଟା ସଜେଇ ସଜା କରି ରଖିଥିସି ନ। ତ ଇନୁ ଭିମ୍ ଲିକ୍ୱିଡ଼ରେ ମାଜି ଦଉଛେଁ। ତ ଏଟା ଟିକେ ଦେଇଦେଲେ କି ଘାଏକେ ପୁରା ଇଏ ହେଇଯାଏସି। ତ ଇନୁ ଦେଖୁନ୍ ଏଟା। ଆଉ ଇ କୁକର୍ ଗୁଟେ ନୂଆଟା ଆନ୍ମି କହୁଛେଁ ଯେ, ମାନେ ପୁରା 2-3 ହଜାର୍ ପଡ଼ିଯିବା କେଁ। ସେ ପ୍ରେଷ୍ଟିଜ୍ର ଆନ୍ମି କହୁଛେଁ ବ୍ଲାକ୍ କଲର୍ର, ତ 2000 ତ ପୁରା ପଡ଼ବା। ତ ଦେଖୁଛେଁ ଟିକେ କେଭେ ଆନ୍ମି ଯେ। ତ ଇଟା ମୋର୍ କୁକର୍ଟା କେତେ ଦିନ୍ର ପୁରାନା ହେଇଗଲାନ। ତ ଏନ୍ତା ଦାଏଲ୍ ଦଲି ବେଶୀ ପାଏନ୍ ଦେଇଦେଲେ କି ଘାଏକେ ପୁରା ଉପ୍ଲି ଯାଉଥିସି ନ। ତ ହେଥିର୍ ଲାଗି ଗୁଟେ ଆନ୍ମି କହୁଛେଁ, ତ କେଭେ ସୁବିଧା ହେବା ଯେ କିଏ ଜାନିଛେ। ତ ଇନୁ ଦେଖୁନ୍, ଇଟା ସବୁ ମାଞ୍ଜି କରି ଏନ୍ତା ୱାଇପର୍ ଥି ଇଟା ଇଏ କରିଦଉଛେଁ ମୁଇଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସବୁ ବହୁତ ବହୁତ ଭଲରେ ଥିବେ। ତ ଆଜକା ଇଟା ଶନିବାର, ଶନିବାର ଦିନର ସକାଲର ଇଟା 10:30 ବଜଲାନ। ଆଉ କୁନୁଆ ମାନେ ଯେନ୍ ଆଇଥିଲେ, ସେମାନେ ସକାଲୁ ଗଲେନ 7 ବଜେନୁ। ଆଉ ତୁଷାର ସ୍କୁଲ ଗଲାଟା, ଆଉ କୁନୁଆ ମାନଙ୍କୁ ଏଟା ରେଲୱେ ଷ୍ଟେସନକେ ତୁଷାରର ଡେଡି ଏଟା ଅଟୋ ଗୁଟେ କରିଦେଲେ, ଆଉ ହେଟା ଛାଡ଼ି ଯାଇଥିଲେ ତାହାକୁ। ତ ମୋର୍ ଇନୁ କାମ୍ ସବୁ ସଇଲାନ, ଯେତେ ମାନେ କପଡ଼ା ଲତା ଯାହା ଥିଲା, କଞ୍ଚା କଞ୍ଚି, ମାନେ ବର୍ତନ କାଲ୍ ରାତି ନା ମାଜିଥାଇ, ସବୁ ହେଟା ମାଞ୍ଜି ମଞ୍ଜା ସାଇଲି। ଆଉ ସବୁ କାମ୍ ପୁରା A to Z ତକ୍ ଟୋଟାଲ୍ କାମ୍ କରି ସାଇଲି। ଆଉ ଇଟା ଗଧା ବୁଡ଼ା କରି କରି ଆସିକରି ନାସ୍ତା କରମି। ତ ଇନୁ ଦେଖୁନ୍, ନାସ୍ତା ଇଟା ଚନା ଝୋଲ୍, ଆଉ ଇଟା ଗୁଲଗୁଲା, ଆଉ ଇଟା ଘରକେ ଆଇଥିଲେ ତୁଷାରର ଡେଡି, ଆଉ ଇଟା ଆନି ଦେଇଥିଲେ, ପିଆଜ ବସ୍ତେ ଛାଡ଼ି ଆଇଥିଲେ ଘରକେ, ବେଲେ ଇଟା ବାଟୁ ମୋର୍ ଲାଗି ନାସ୍ତା ନେଇକରି ଆଇଥିଲେ। ତ ଇଟା ଏଛେନ୍ ମୁଇଁ ନାସ୍ତା ଖାଇମି। ତ ଏତ୍କିଟେ ନା ପାରେ, ମାନେ ଚାରିଟା ଖାଇମି। ଆଉ ଏଟା ଲାଡୁ ବି ମୋର୍ ଖାଏବା। ତ ଲାଡୁ ନୁହେଁ ଉଠେ ଶୁଇକରି, ସେ ଶୁଇଛେ ନ, ତ ତାର୍ ଝୁମରା ପୁରା ନାହିଁ ରାତିକା, ସେଥିର୍ ଲାଗି ଶୁଇଥାଉ ଟିକେ, ପଛେ ଉଠାମି କହେଲି, ଆଉ ନାଇଁ ଉଠେ, ନୁହେଁ ଉଠେ। ତ କାଲ୍କା ଯେନ୍ ଆନି ଦେଇଥିଲା ମୋର୍ ସାଙ୍ଗ କଡି, ସେଟାକେ ମାନେ ଭଜା ବନାମି। ତ କେନ୍ତା ଭଜା ବନାମି ଆଉ କାଣା କାଣା ବି ଟିକେ ରାନ୍ଧମି। ତ ଭିଡିଓରେ କଣ୍ଟିନ୍ୟୁ ଥାଉନ୍ ଆପଣମାନେ, ଆଉ ଦେଖବେ କେନ୍ତା ରାନ୍ଧମି, କାଣା କରମି। ଆଉ ଆଜ୍ ଦିନ ଭରର ରୁଟିନ୍ ସେୟାର କରମି, କାଣା କାଣା କଲି, କାଣା ନାଇଁ। ତ ଭିଡିଓରେ ଫିର୍ କଣ୍ଟିନ୍ୟୁ ରହୁନ୍, ଭିଡିଓ ଷ୍ଟାର୍ଟ କର୍ମା। ଆଉ ଭିଡିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଭିଡିଓରେ ଯେନ୍ ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ମୋର୍ ଚ୍ୟାନେଲ୍କେ କିହେ ସବସ୍କ୍ରାଇବ୍ ନି କରବାର୍ ନ, କିହେ କମେଣ୍ଟ ନି କରବାର୍ ନ, କିହେ ଲାଇକ୍ ନି କରବାର୍। କାଁ ହେଲା ଯେ ଫ୍ରେଣ୍ଡସ୍ ମାନେ, ସପୋର୍ଟ କରବେ ଟିକେ ପ୍ଲିଜ୍। ତ ଫିର୍ ଚାଲୁନ୍, ଭିଡିଓ ଷ୍ଟାର୍ଟ କର୍ମା। ତ ଇଟା ଆମର୍ ଦୁଆରେ ଯେନ୍ କରଲା ଗଛ୍ ଗୁଟେ ଜଗେଇଥିଲି, ଆପଣମାନଙ୍କୁ ଗଲା ଭିଡିଓରେ ବତେଇଥିଲି, ସେଥିର୍ କରଲା ଏ। ତ ଇଟା ନିଜର୍ ତୁଲ୍ଲାଟା, କେତେ ଆଜ୍ ବଢ଼ିଆ ଲାଗୁଛେ ମତେ, କରଲା ରାନ୍ଧମି। ତ ଇନୁ ଇଟା ଛଅ ସାତଟା ନ ବାହାରିଥିଲା, ବେଶୀ ନାଇଁ ଥାଇ। ତ ଆଲୁ ଗୁଟେ ଦେଇ ଦେଇଛେଁ ଏଥି। ତ ଇଟା ଦୁହି ଜଣକେ ଆରାମସେ ହେଇଯିବା, ଛୁଆମାନେ ତ ନାଇଁ ଖାନ୍ ଇଟା। ତ ଇଟା ତେଲ୍ ଦେଇଦେଲି, ସୁର୍ଷୋ ଦେଇଦେଲି ଆଉ କଞ୍ଚା ମିର୍ଚା ପୁରା ଚାର୍ ପାଞ୍ଚଟା ଦେଇ ଦେଇଛେଁ। ଆଉ ରାଗ୍ ତ ନାଇଁ କରବାର୍। ଆଉ ଏଟା ଭାଜି ଦଉଛେଁ ଟିକେ ନୁନ୍ ହଲ୍ଦି ଦେଇକରି। ଆଉ ଇଟା ଦେଖୁନ୍, ଟମାଟରକେ କାଟି ଦେଇଛେଁ। ତ କରଲାଟା ଏନ୍ତା ଟିକେ ଟିକେ ଲାଲ୍ ହେବା ତକ୍ ଭାଜି ଦେମି। ଆଉ ଇଟା ଭାଜି କରି ଉଲଚି ଦେଲିନ। ତ ଇନୁ ଫେର୍ ଘାଏ ଟିକେ ସୁର୍ଷୋ ଦେଇକରି, ଇଟା ତେଲ୍ ସୁର୍ଷୋ ଦେଇକରି ଟମାଟରକେ ପରଝି ଦେଲି, ଗୁଟେ କଞ୍ଚା ମିର୍ଚା ଦେଇକରି, ଆଉ ଇନୁ କରଲାକେ ଦେଇଦେଲି। ତ କେତେ ସୁନ୍ଦର ପୁରା ଦେଖୁନ୍, ମୋର୍ କରଲା ତୁନ୍ ଇଟା ହେଇଗଲାନ ରେଡି। ଆଉ କେତେ ପୁରା ଟେଷ୍ଟି ବନସି। ମତେ ଏନ୍ତା ତୁନ୍ ଭଲ୍ ଲାଗ୍ସି ଭଜା ଅପେକ୍ଷା। ଇଟା କଡିକେ ଭାଜ୍ମି। ଦେଖୁନ୍, ଇଟା ସିଝାଲାଟା ଯେନ୍ ମୋର୍ ସାଙ୍ଗ ଆନି ଦେଇଥିଲା। ତ ଇନୁ ଇଟା ହେଇଗଲାନ ରେଡି। ଦେଖୁନ୍, ଏତ୍କି ବତରେ ରଖ୍ମି, ଆଉ ବେଶୀ ଝୋଲ୍ କଲେ ଇଟା ଭଲ୍ ନାଇଁ ଲାଗେ। ତ ଇନୁ କଡି ଭାଜବାର୍ ଲାଗି ଦେଖୁନ୍, ଇଟା ବାଦାମ ନେଇଗଲି, ଲେସୁନ୍ ନେଇଗଲି, ଟିକେ ଜିରା ଆଉ ଇଟା ଶୁଖା ମିର୍ଚା ଗୁଟେ ନେଇଯାଇଛେଁ, ଆଉ ଗ୍ରାଇଣ୍ଡରରେ ବାଟିଦେମି। ଇନୁ ତେଲ୍ ଦେଇଦେଲିନ, ସୁର୍ଷୋ ତେଲ୍ ଦେଇଦେଇଛେଁ ଏଟା, ଆଉ ବାଟିଦେଲା ମସଲାକେ ଏଥି ଦେଇ ଦଉଛେଁ। ତ ପିଆଜ୍ ପିଜି ନାଇଁ ଦେଇ ଡାଇରେକ୍ଟ ଟିକେ ସୁର୍ଷୋ ଦେଇକରି ସେ ମସଲାକେ ହିଁ ଦେଇଦେଲି। ତ ହେଟା ଟିକେ ଲାଲ୍ ହେଲା, ଭାଜି ହେଲା। ତାର୍ ପରେ ଇନୁ ଦେଇଦେଲି ଟମାଟରକେ। ଆଉ କଡିକେ ଏନ୍ତା ଭାଜଲେ ବହୁତ ପୁରା ସ୍ୱାଦ୍ ଲାଗ୍ସି। ଆଉ ଇଟା ଆମର୍ ଗାଁ ଆଡ଼େ ପୁରା ପ୍ରାୟ ଆମେ ମିଲୁଥିଲା ତ ଖାଉ। ଆଉ ଇଟା ପୁରା ସୋର୍ ପଡ଼ିଗଲା ଆଜକା ଗାଁର ଇଟା ଖାନା। ଆଉ ଆମର୍ ଇନୁ ତ ନାଇଁ ମିଲେ, ଟାଉନେ ଦେଖବାର୍କେ ବି ନାଇଁ ମିଲେ। ଆଉ ଇଟା ନୂଆ କଡି ପୁରା ହେଲେ କି ଗାଁ ମାନକେ ପୁରା ବିକି ଆନସନ୍। ଆଉ କେତେ ବଢ଼ିଆ ଲାଗ୍ସି, ଏନ୍ତା ଗୋଲ୍ ଗୋଲ୍ କାଟି କରି ଇଟା ସିଝେଇ କରି ରଖି ଦେଇଥିଲେ ଏନ୍ତା ଫ୍ରିଜ୍ ଥି, ମାନେ 4-5 ଦିନ୍ ତକ୍ ବି କିଛି ଖରାପ୍ ନାଇଁ ହେ, ନୁନ୍ ଟିକେ ଦେଇକରି ସିଝେଇ କରି ରଖି ଦେଇଥିସନ୍। ତ ଇନୁ ଦେଖୁନ୍, ଇଟା ମାନେ ହେଟା ମସଲାଟା ପୁରା କଷି ହେଲା। ତାରପରେ ଇଟା ଦେଇଦେଲି କଡିକେ ଆଉ ଟିକେ କମ୍ ଆଞ୍ଚ କରି କରି ଇଟା ଢାପି ଦେଇଥିମି। ତ ହେଥି ନୁନ୍, ହଲ୍ଦି ଆଉ କାଶ୍ମୀରୀ କଲର୍ ମିର୍ଚା ଦେଇଥିଲି ମସଲା ଥି, ଆଉ ଗୁଣ୍ଡ ଗୁଣ୍ଡା କିଛି ନାଇଁ ଦେଇନ। ତ ଇନୁ ଦେଖୁନ୍, କେତେ ସଫ୍ଟ ହେଇଛେ କଡିଟା, ପୁରା ସିଝିଛେ। ଆଉ ଇଟା ଘାଏକେ ସିଝି ଯାଏସି, ପୁରା ବେଲ୍ ନାଇଁ ଲାଗେ, ଆଉ କେତେ ପୁରା ବଢ଼ିଆ ଲାଗ୍ସି ଏନ୍ତା ଭଜା। ତ ଇଟା ନୂଆ ସବଜି ଗୁଟେ ଆଜକା ମିଲିଗଲା ଆଇନ୍ ଦେଲା ବେଲେ। ତ ଇନୁ ଦେଖୁନ୍, କଡି ଭଜା ବି ମୋର୍ ହେଇଗଲାନ ରେଡି ଇଟା। ତ ଏତ୍କି ବତରେ ରଖ୍ମି ଇଟା, ଆଉ ବେଶୀ ଶୁଖା କରିଦେଲେ ଇଟା ଭଲ୍ ନାଇଁ ଲାଗେ। ତ ଇନୁ ଇଟା ହେଇଗଲା। ତ ଇଟା ଖାନା ପିନା ଏମାନେ ସଭେ ଖାଇ ସାରିଥିଲେ ନ, ଇଟା ମୋର୍ ଲାଗି ବାଢ଼ିଛେଁ ଟମାଟର ଖଟା ଆଉ ଇଟା ଭାତ୍ ଆଉ ଇଟା କରଲା ଆଉ ଦାଇଲ୍ ଦଲି ଆଜକା ନି ନେଇନ ତ। ହ୍ୟାଲୋ ଫ୍ରେଣ୍ଡସ୍, ଆମେ ରେଡି ହେଲୁନ, ଆମେ ଯାଉଛୁଁ ଗୁଟେ ଜାଗାକେ। ଆ ତୁଷାର, ତୁଇ ବି। ଏ ଦେଖୁନ୍, ଆମର୍ ତୁଷାର ବି ରେଡି ହେଲାନ, ମୋର୍ ଲାଡୁ ବି ରେଡି ହେଲାନ। ସଭେ ବାଏ କର। ବାଏ। ଆମେ ଗୁଟେ ଜାଗାକେ ଯାଉଛୁଁ, ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍। ଆମେ କେନ୍କେ ଯାଉଛୁଁ, ଆପଣମାନେ ଦେଖବେ। ହାଏ କହ, ହାଏ ଗାଇସ୍ କହିଦେ। ହାଏ। ହାଏ ଗାଇସ୍। ହାଏ। ଗାଇସ୍ କହସନ୍। ହଁ ଲି, ତ ଭିଡିଓରେ କଣ୍ଟିନ୍ୟୁ ରହୁନ୍। ଫେର୍ ଆମେ ବାହାରୁଛୁଁ, ଆପଣମାନେ ଦେଖବେ କେନ୍କେ ଯାଉଛୁଁ ଟା। ଚଲ ତୁଷାର, ଚାବି ଧର। ନିଅ। ତ ଇଟା ତୁଷାର ଟ୍ୟୁସନ୍ ନୁ ଆସଲା, ତାରପରେ ମୁଇଁ ଇଟା ରେଡି ହେଇଯାଇଥିଲି ନ, ଲାଡୁ ରେଡି ହେଇଯାଇଥିଲା ନ, ଆଉ ଇଟା ଆମେ ବାହାରି ଗଲୁ ନ। ଏଟା ଯିମୁ ଏଛେନ୍, ଏଟା ସମଲେଇ ମନ୍ଦିର୍ ନିକେ ଯିମୁ। ତ ଇଟା ଦେଖୁନ୍, ମୁଇଁ ତାଲା ତଲେ ଇଟା ଦେଉଛେଁ ଆଉ ବାହାରି ଗଲି ନ। ତ ତୁଷାର ଇଟା ଭିଡିଓ ବନଉଥିଲା। ଆଉ ଆମର୍ ଇନ ଏନ୍ତା ଲାଇଟ୍ ଜଲୁଥିସି ତ କିଛି ଏଟା ମାନେ ପ୍ରୋବ୍ଲେମ୍ ନାଇଁ, ପୁରା ମସ୍ତ ଏଇଟା ରାତି ବି ଲାଇଟ୍ଟା ଜଲୁଥିସି। ତ ଏଇଟା ଆମେ ବାହାରି ଗଲୁ। ଏଟା ଦେଖୁନ୍, ଏଇଟା ଲାଡୁ ମୋର୍ ଆଗକେ ଠିଆ ହେଇଛେ, ତ ଏଇଟାକେ ମୁଇଁ ନାଇଁ ବସାଏ ପଛକେ, ପଛକେ ବସାଲେ ତ ଉତରେଇ ଦେମି କହୁଥିସି ନ, ହେଥିର୍ ଲାଗି ମୁଇଁ ବିଲକୁଲ ଇଟାକେ ପଛକେ ନାଇଁ ବସାଏ। ତ ଏଇଟା ଦେଖୁନ୍, ଆମେ ବାହାରି ଗଲୁ। ତ ଏଇଟା ପହଞ୍ଚି ଗଲୁ ନ, ଗୁଡ଼େଶ୍ୱର ମନ୍ଦିର ଯିବାର ଏନ୍କେ ପହଞ୍ଚି ଗଲୁ ନ। ତ ଯାଉଛୁଁ ଏଇଟା ବାଟେ, ତ ଏଇଟା ଛୁଆମାନକେ ଏଇଟା ମୋମୋସ୍ ଖୁଏଇ କରି ଏଇଟା ବୁଲି ବୁଲା କରି ସମଲେଇ ମନ୍ଦିର ନୁ ଆଇଥିତୁ, ଆଉ ଦୁକାନେ ଏଟା ଅଟକି କରି ଘାଏ ଆଇବ୍ରୋ କରାମୁ କହିକରି ଏଇଟା ମୁଇଁ ହେଥିର୍ ଲାଗି ଭାବି କରି ଏଇଟା ବାହାରୁଛୁଁ। ତ ଏଇଟା ମନ୍ଦଲିଆଜୋର ତକ୍ ପହଞ୍ଚିଲୁ ନ। ତ ଇନୁ ପୁରା ଇଏ ହୋଇଛେ, ମାନେ ବର୍ଷା ଗୁଟେ ଗୁଟେ ବୁନ୍ଦା ପଡୁଥିଲା, ତ ବେଶୀ ପାଏନ୍ ବର୍ଷିବା କି କାଣା ଯେ କି ଜାନେ। ତ ଇନୁ ଦେଖୁନ୍, ଇଟା ଥାନା, ଇଟା କ୍ଷେତ୍ରାଜପୁର ଥାନା ପାର୍ କରିକରି ଇଟା ରିଙ୍ଗ ରୋଡ ଇଟା ଯାଉଛୁଁ। ତ ଇଟା ତୁଷାର ବଇଥାଏ ପଛାଡ଼େ ଆଉ ଇଟା ଭିଡିଓ ବନଉଥାଏ। ତ ରାତି ଇନୁ ଲାଇଟ୍ ମାନେ ଲଗେଇ ଦେଇଛନ୍ ଯେ କେତେ ସୁନ୍ଦର ପୁରା ଏନ୍ତା ଦିଖୁଛେ। ତ ଇଟା ଆମେ ପହଞ୍ଚି ଗଲୁନ ସମଲେଇ ମନ୍ଦିର୍ ନିକେ। ତ ମାନେ ପୁରା ସମଲେଇ ମନ୍ଦିର୍ର ଆଗକେ ଅଛେ ସେ ମୋମୋସ୍ର ଠେଲାଟା। ତ ଏଇଟା ଯାଉଛୁଁ ଆମେ। ତ ଇନୁ ଅଟକିମୁ ଘାଏ। ତ ଇନୁ କେତେବେଲେ ପାନି ପନା ଛାଡ଼ବା କି ନାଇଁ ଛାଡ଼େ ଯେ କି ଜାନେ, ଗୁଟେ ଗୁଟେ ବୁନ୍ଦା ତ ଇଟା ଚାଲୁ ହେଇଗଲାନ। ତ ଇନୁ ଏଇଟା ତୁଷାରର ପୁରା ଫେଭରେଟ୍ ଏ ମୋମୋସ୍। ତ ଆଜକା ଭାବଲି ଏଟା ବୁଲେଇ ବୁଲା ଆନମି ଆଉ ଆଇବ୍ରୋ ବି କେତେ ଦିନ ହେଲାନ ନୁହେଁ କରେ, ଆଉ ଏଟା କରେଇଦେମି କହିକରି ଏଟା ବାହାରି ଗଲୁ। ଆଉ ତୁଷାରର ଡେଡ଼ିକେ ବି ଏଟା ଫୋନ୍ କରିଥିଲି ବେଲେ ପଲେଇ ଆସ କହିକରି କହେଲେ। ତ ଇ କେନ୍କେ ଗୁଟେ ଗଲେ ନା ଇ ପାଏନ୍ ପୁରା ଏନ୍ତା ପୁରା ବର୍ଷି ଦେସି ଯେ ବିଲକୁଲ ଭଲ୍ ନାଇଁ ଲାଗେ। ତ ଇନୁ ଦେଖୁନ୍, ମନ୍ଦିରର ପୁରା ଲାଇଟ୍ କେତେ ପୁରା ବଢ଼ିଆ ଦିଖୁଛେ। ତ ଏଇଟା ମାନେ ଇନୁ ଗାଡ଼ିକେ ରଖିଦେମୁ କହିକରି ଭାବୁଛେଁ। ତ କେନ୍ତା ମାନେ ଖାଲି କେନ୍ ଜାଗାଟା ଖୁଜୁଥିଲି ଏଇଟା। ତ ଇ ଜାଗାରେ ଏଣ୍ଟ୍ରି କରସନ୍। ତ ଆଉ ଭିଡିଓ ନାଇଁ ବନେଇନ ଫ୍ରେଣ୍ଡସ୍, ଆଜିର ଭିଡିଓରେ ଏତ୍କି।